ହେଲୋ, ହାଏ, ଜୁହାର। ଆଜି ବୁଲେଇ ନେମି ଆମର୍ ବାରିରେ, ପୁରା ସବୁ ଦେଖାମି। ଇଟା କାଏଁ ଗଛ୍ ଏ, ଯଦି ଜାନିଛନ୍ ସମସ୍ତେ କମେଣ୍ଟ କରବେ ପ୍ଲିଜ୍। ଲାଷ୍ଟରେ ମୁଇଁ କହେମି ଇଟା କାଏଁ ଗଛ୍ ଏ ଯେ। ଇଟା ତାର୍ ଫଲଟା ମାଟି ତଲେ ଫଲସି, ଆଉ ଯେନ୍ଟା କି ଆମେ ସବୁବେଲେ ୟୁଜ୍ କରସୁଁ, ଥଣ୍ଡା ହେଲେ, ଚା ବନାଲେ। ଗେସ୍ କରି କରି କହିପାରବେ ମତେ ଲାଗୁଛି। ଦେଖିଦଉନ୍ ଭଲସେ। ବହୁତ ସୁନ୍ଦର ହେଇଛେ ଏଟା, ଛୋଟ ଛୋଟ ହେଇଛେ। ଶୀତ ମାସ ସରଲା ପରେ ଏଟା ବାହାର କରାହେଇଛି। ଏଟା ହେଲା ମିର୍ଚା ଗଛ୍, ଏଟା ତ ଜାନିଛନ୍ ସମସ୍ତେ। ମିର୍ଚା ବି ବହୁତ ସାରା ଗଛ୍ ହେଇଛେ। ବେଶୀ ବର୍ଷା ହେଲେ ମିର୍ଚା ନି ଫଲେ, ଆଉ ମିର୍ଚା ଗଛରେ ସବୁବେଲେ କମ୍ ପାଣି ଏକା ଦେବେ। କେନ୍ତା ବୋଇଲା ହଲ୍ଦି? ଭାଜି ଶାଗ୍, ଲାଲ୍ ଭାଜି ଶାଗ୍। ତାପରେ ଏଇଟା ହେଲା ମୂଲା ଗଛ୍ ସବୁ। ମୂଲା ଗଛ୍ ବି ଖାଲରେ ନାଇଁ ହୁଏ, ହେଥିର୍ଲାଗି ତାର୍ ଉଚ୍ଚା କରାହେଇଥିସି, ସେ ଜାଗାରେ ହେସି। ଏଇଟା ପିଆଜ ଗଛ୍। ହେଲା। ତାପରେ ଏଇଟା ହେଲା, ଏଇଟା ବି ସମସ୍ତେ ଜାନିଛନ୍, କଦଲୀ ଗଛ୍ ଏଇଟା। କଦଲୀ ଫଲସି। ଏଟା ହେଲା କୁସିର୍ ଗଛ୍, କୁସିର୍ ଫଲିଛେ, ହେଇଛେ ବି, ହେଇଗଲାନ। ସବୁ ଏଟା କୁସିର୍ ଗଛ୍ ଏ। ଏ ଦୁଇଟା। ତ ଫାର୍ଷ୍ଟରେ କାଣା ଥିଲା ସେ ଗଛ୍, କମେଣ୍ଟ କରବେ।